ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ଆଉ ମୁଇଁ ଇଟା ଗାଧି ଗୁଧା ସାରିଲିନ, ଆଉ ଟିଫିନ୍ ବି କରି ସାରିଲିନ। ଟିଫିନ୍ ହେଇଥିଲା ସୁଜି ଉପମା ଆଉ ଚାହା। ତ ଏଥର ରନ୍ଧାବଢ଼ା ଷ୍ଟାର୍ଟ କରମି, ଆଉ କାଣା କାଣା ରାନ୍ଧୁଛେଁ ଯେ ଆସୁନ୍ ଦେଖମା। ଭାତ୍ ତ ହେଇସାରିଥିଲାନ, ତାର୍ ପରେ ଇଟା ମୁଇଁ ପୁଟଲ୍ ଲସା ଟିକେ ବନେଇ ପକାଲି। ଆଉ ଛତି ପୁଡ଼ା କରବାର୍ ଲାଗି ମୁଇଁ ହେଟା କଦେଲ୍ ପତର୍ ଟିକେ କାଟି ଯାଉଛେଁ। ଆମର୍ ହେନ କଦେଲ୍ ଗଛ ଅଛି, ବାରି ପାଲେ ବି ଅଛେ ଯେ, ପାଖେ ଥିଲା ଯେ ପାଖର୍ଟା ଆନି ପକଉଛେଁ। ତ ଏଟା ମୁଇଁ କଦେଲ୍ ପତର୍କେ ଧୁଇ ଧୁଆ ଦେଲି। ଆଉ କଦେଲ୍ର ହେ ପଛଆଡ଼େ ଯେନ୍ ବଡ଼ ନାଡ଼ା ଟିକେ ଥିସି, ସେଟା କାଟି ଦଉଛେଁ। ଆଉ ଏଟା ଛତିକେ ଦେଇଦେମି। ତ ଟିକେ ଏଟା ଧୁଇ ଧୁଆ ଦେଲି ଆଉ ଏଟା ତାୱାରେ ବସେଇଦେଲି। ଛତି ଟିକେ ଦୁର୍ବଲ୍ ହେଇଥିଲା। ମୁଇଁ ଏନ୍ତା କରି କେବେ ନାଇଁ ଖାଇଥିନ। ପୁଡ଼ା ଖାଇଥିଲି ଯେ ବାକି ଚୁଇଲିରେ ପୁଡ଼େଇକରି ଖାଇଥିଲି। ଆଉ ଏନ୍ତା କରି ନାଇଁ କରି ଖାଇଥିନ। ଭଲ୍ ଲାଗୁଥିଲା ଏନ୍ତେ ବି। ତ ଆଜିର ଭିଡ଼ିଓ ଏତ୍କି ଏ। ଆଉ ମୋର୍ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରିଦେବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ବାଏ।